ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ଆଜି ଚିକେନ୍ର ଇ ରେସିପିଟେ ବନାମା, ଯେନ୍ଟା କି ସମସ୍ତଙ୍କୁ ହିଁ ଭଲ୍ ଲାଗ୍ସି, ଆଉ ଏନ୍ତା କେହି ନି ଥିବେ କି ଇ ରେସିପି କାହାକେ ଭଲ୍ ନି ଲାଗେ ବୋଲିକରି। ତ ଆଜି ଚିକେନ୍ ପତର୍ ପୋଡ଼ାଟା ବନାମା, ଯେନ୍ଟା କି ଆମେ ସର୍ଚ୍ଚ ମାରସୁଁ କି ଚିକେନ୍ ପତ୍ର ପୋଡ଼ା ବୋଲିକରି। ବାକି ଆମର୍ ଯଦି ସମ୍ବଲପୁରୀ ଭାଷାରେ କହେମି ବେଲେ ଆମର୍ ଚିକେନ୍ ପତର୍ ପୋଡ଼ାଟା ବନାମା, ଯେନ୍ଟା କି ରେଙ୍ଗାଲ୍ ପତର୍ରେ ବନାସୁଁ। ଆଉ ମାର୍କେଟ୍ରୁ ଇଟା ଘରେ ବନାଲେ ବହୁତ ହି ଭଲ୍ ଲାଗ୍ସି, ଆଉ ଇଟା ବହୁତ ଜଲ୍ଦି ବି ବନି ଯାଏସି। ତ ଚାଲୁନ୍, ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟଟେ ଜରୁର ହି କରିନେବେ। ତ ଇଟା ଦେଖୁନ୍, ଇଟା ଚୁଲି ନେଇଯାଇଛେଁ। ଇ ଚୁଲିକେ ଆମର୍ ଆଡ଼େ ଇଟାକେ କୁମାର୍ ଚୁଲି ବୋଲିକରି କହେସନ୍, କୁମାର୍ ଚୁଲି ବୋଲିକରି। ଆଉ ଇ କରେଇକେ ତ ବିଲକୁଲ ହି ଇଗ୍ନୋର କରବେ, ଯେହେତୁ ଇଟା ମୁଇଁ ଖାଲି ଜୁଇ ଜଲାଲା ବେଲେ ଏନ୍ତି କରି କାଠରେ ଯେତେବେଲେ ରାନ୍ଧସି ତ ଇ କରେଇଟାକେ ୟୁଜ୍ କରସି, ସେଥିର୍ଲାଗି ତାର୍ ଗତି ମୁକ୍ତିଟା ଏନ୍ତା ଦିଶିଛେ। ତ କଡ଼େଇଟା ବସେଇ ନେଲିନ, ତାର୍ ସାଙ୍ଗେ ସୁରଷୋ ତେଲ୍ ଦେଇଦେଲିନ, ତାର୍ ସାଙ୍ଗେ ସୁରଷୋ, ଜିରା ଆଉ ଶୁଖା ମିର୍ଚାଟେ ଫୁଟେଇ ଦେମା। ଆଉ ଯଦି ପତର୍ ପୋଡ଼ା ବନଉଛନ୍ ବେଲେ ଚିକେନ୍କେ ଟିକେ ଛୋଟ୍ ଛୋଟ୍ କରି କାଟି ନେବେ, କଟେଇ କରି ଆନବେ। ତ ଇଟା ଦେଖୁନ୍, ତ ଚିକେନ୍କେ ଏବେ ଦେଇଦେମା। ଚିକେନ୍କେ ଦେଇ ସାରଲା ପରେ ଟିକେ ଭଲସେ ମିକ୍ସ କରିଦେମା ତେଲ୍ ସାଙ୍ଗେ। ଆଉ ଯେତେବେଲେ ପତର୍ ପୋଡ଼ାଟା ବନାମା, ତାର୍ ମସଲାଟା ବି ଏବେ ରେଡ଼ି କରିନେମା। ଜଷ୍ଟ କମ୍ ହି ମସଲା ଦେମା ପତର୍ ପୋଡ଼ାରେ, ଇଟା ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ସୁରଷୋ ଟିକେ, ସାଦା ହଲ୍ଦି ପାଉଡ଼ର ଟିକେ, ଅଦା ଟିକେ, ମିର୍ଚା ଦୁଇଟା ଆଉ ଛୋଟ୍ ଟମାଟରଟେ ନେଇଗଲିନ। ତାର୍ ସାଙ୍ଗେ ଲେସୁନ୍ ନେଇଯିମା 1 ବଡ଼ ଚାମଚ ପାଖାପାଖି। ତ ଆମର୍ ସାଧା ସୁରଷୋ ବେସାରଟା ଦେମା, ଇଟା ବହୁତ ଭଲ୍ ଲାଗ୍ସି ଚିକେନ୍ ପୁଡ଼ାଥି। ତ ତାର୍ ସାଙ୍ଗେ ପାନି ଦେଇକରି ତାର୍ ସ୍ମୁଥ୍ ପେଷ୍ଟଟା ବନେଇ ନେଇଯିମା। ଏ ଦେଖୁନ୍, ତ ଏବେ ସାଙ୍ଗେ ସାଙ୍ଗେ ହି ଆମର୍ ଚିକେନ୍ରେ ଦେଇଦେମା ଆମର୍ ମସଲାଟା, ବେସରଟାକେ। ତ ଏବେ ମିକ୍ସ କରି ନେଇଯିମା। ଆଉ ତାର୍ ସାଙ୍ଗେ ସବୁ ଶୁଖା ମସଲାଟା ବି ଦେଇଦେମା। ତାର୍ ସାଙ୍ଗେ ହଲ୍ଦି ଦେଇଦେଲିନ, ମିର୍ଚା ପାଉଡ଼ର ଦେଇଦେଲିନ, ସ୍ୱାଦ ହିସାବରେ ନୁନ୍ ଦେଇଦେଲିନ। ଆଉ ଏଥିରେ ମୁଇଁ ଚିକେନ୍ ମସଲାଟା ୟୁଜ୍ କରିଛେଁ, ଏଭରେଷ୍ଟର ଏଇଟା ଦେଖୁନ୍। ତ ଚିକେନ୍ ମସଲା ବି 1 ଚାମଚ ପାଖାପାଖି ଦେଇଦେବେ, ଏଇଟା ଦେଖୁନ୍। ତ ଏବେ ଇଟାକେ ଆମର୍ ଚୁଲିଟା ହେନ୍ତେ ବି ହାଇ ଫ୍ଲେମ୍ରେ ହିଁ ହେବା ଇଟା ସବୁ। ତ ଯେତେବେଲେ ବେଶୀ ଜୁଇ ଜଲୁଥିବା, ସେ ହିସାବରେ ହିଁ ଆମେ ଯେତେ ବି ପାନି ବାହାରିବା ସେ ଚିକେନ୍ରେ, ସେ ସବୁ ପାନିକେ ଶୁଖେଇ ନେଇଯିବାର ଅଛି, ଏଇଟା ଦେଖୁନ୍। ତ ଏନ୍ତିକରି ସବୁକେ ଶୁଖେଇ ନେଇଯିବେ। ଆଉ ଏଇଟା ଶୁଖିଗଲେ ପାନିଟା ସବୁ, ମସଲା ଆଉ ଚିକେନ୍ର ସବୁ ପାନିଟା ଶୁଖିଗଲେ ତ ସେଟାକେ ବନ୍ଦ କରିଦେବେ। ଆଉ ଏଇଟା ପତର୍ ଦେଖୁନ୍, ଏଇଟା ରେଙ୍ଗାଲ୍ ଖଲିରଟା। ତ ମୁଇଁ ଦୁଇଟା ଖଲି ନେଇଯାଇଛେଁ। ତ ଯେତେବେଲେ ଆପଣ ପତର୍ ପୁଡ଼ାଟା ବନାବେ, ପହେଲା ଖଲିମାନଙ୍କୁ ଏନ୍ତିକରି ବୁତରେଇ ନେଇଯାଇଥିବେ ପାନିରେ, ତ ଏଇଟା ଭଲ୍ ହେସି, ଟିକେ ଭଲସେ ମୁଡ଼ି ହେସି। ଯେହେତୁ ଶୁଖି ଯାଇଛେ, ତ କଞ୍ଚା କଞ୍ଚାର ଯଦି ବି ଆମେ ରେଙ୍ଗାଲ୍ ଖଲି ଦନା ଯଦି ୟୁଜ୍ କରତା ବେଲେ ସାଙ୍ଗେ ସାଙ୍ଗେ ୟୁଜ୍ କଲେ ସେଟା ଭଲ୍ ଲାଗ୍ସି। ତ ପତର୍ ପୁଡ଼ାରେ ଲେସୁନ୍ ଟିକେ କଞ୍ଚା କଞ୍ଚା ନି ଥିଲେ ଭଲ୍ ଲାଗ୍ସି କେଁ? ତ ସେଥିର୍ଲାଗି ଗୁଟେ ମୁଡ଼ା ଏଇଟା ଲେସୁନ୍କେ ମୁଇଁ ଏନ୍ତିକରି ହିଟେ କରି ଦେଇ ଦେଇଛେଁ। ତାର୍ ସାଙ୍ଗେ କଞ୍ଚାଟା ହି ସୁରଷୋ ତେଲ୍ ଟିକେ ଦେଇ ଦେଇଛେଁ ବାସ୍ନା ଲାଗି। ଏଇଟା ବହୁତ ଭଲ୍ ଲାଗ୍ସି। ଆଉ ହେନ୍ତି ବି ଆମେ ମସଲା ଲାଗି ସବୁ ଅଏଲ୍ଟା ଏଥିରେ ଏବଜର୍ବ ହେଇଯାଇତେ, ତ ସେଥିର୍ଲାଗି ଲାଷ୍ଟରେ ଟିକେ ଜରୁର୍ ହି ଦେବେ ସୁରଷୋ ତେଲ୍ଟା। ତାର୍ ଉପରେ ଫିର୍ ସେ ଖଲି ଦୁଇଟା ଦେଇଦେଲିନ ମୁଟା କରି କରି ହି। ଆଉ ଏନ୍ତେ ଯଦି ଗୁଟେ ଗୁଟେ ଖଲି ଦେବେ ବେଲେ ଏଇଟା ବହୁତ ଜଲ୍ଦି ଜଲିଯିବା। ତ ସେଥିର୍ଲାଗି ଦୁଇ ଦୁଇଟା ଖଲିର ହି ୟୁଜ୍ କରବେ। ଆଉ ଏଟାକେ ସବୁ ଖଲିକେ ଏନ୍ତା ଚୁଟୁମୁଟୁ କରି କରି ମୁଡ଼ି ଦେଇଦେଲିନ, ଯେନ୍ତିକି ଚିକେନ୍ ନି ବାହାରିବା ବୋଲିକରି। ଆଉ ଏଇଟା ଚୁଲ୍ରେ ଏନ୍ତିକରି ପକେଇଦେନି। ତ ତଲେ କାଠ ଟିକେ ଟିକେ ଜଲୁଥିଲା ତେଲ୍, ଏଇଟା ଦେଖୁନ୍ କେନ୍ତେ ଜଲୁଛେ ଯେ। ତ ଏନ୍ତା କରି କରି ହି ଏଟାକେ ମୁଇଁ ପକେଇ ଦେଇଥିଲି ଚିକେନ୍ର ଆମର୍ ପୋଟଲିଟାକେ। ତ ଏଇଟା ଦେଖୁନ୍, ସାଇଡ଼୍ରେ ଟିକେ ଟିକେ କେନ୍ତା ଜୁଏ ଜଲୁଛେ। ତ ଏଟାକେ ମୁଇଁ 15 ମିନିଟ୍ କି 20 ମିନିଟ୍ ତକ୍ ରଖିଥିଲି, ଅଧା ଘଣ୍ଟା ପାଖାପାଖି ଛାଡ଼ି ଦେଇଥିବେ। ଯେତେବେଲେ ଖାଇବେ ସେତେବେଲେ ହି ବାହାର କରବେ। ତ ଏଇଟା ଦେଖୁନ୍, ତ ଅଧା ଘଣ୍ଟା ପରେ ମୁଇଁ କାଠକେ ବହରେଇ ଦେଇଥିଲିନ। ଆଉ ଏଇଟା ଦେଖୁନ୍, ଆମର୍ ପତର୍ ପୁଡ଼ାଟା ଏକଦମ୍ ରେଡ଼ି ହେଇଗଲା। ଇତାର୍ କଲର୍ଟା ଦେଖୁନ୍, କେତେ ଲାଲ୍ ଆସିଛେ, କେତେ ବଢ଼ିଆ ଲାଗୁଛେ ଯେ। ଆଉ କେହି ଯଦି ଗେଷ୍ଟ ଆଇବେ ବେଲେ ଇ ରେସିପିକେ ଜରୁର୍ ବନାବେ। ଆଉ ଦେଖିବେ, ଯଦି ଛୁଆମାନେ ଯାର୍ ଘରର୍ ଚିକେନ୍ ନି ଖାନ୍ ବେଲେ ଇ ରେସିପି ଦେଖିବେ, ବନାବେ। ଆଉ ଛୁଆମାନଙ୍କୁ କାଠ ଜଲାବାର୍ ଦେଖିଲେ ହି ବହୁତ ସଉକି ଲାଗ୍ସି। ତ ଇ ରେସିପିକେ ଘରେ ଜରୁର୍ ଟ୍ରାଏ କରବେ। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର୍ ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.